କେଁ ବୋଲଛୁ କହ, କହ ଆଡ଼େ। ଇଟା ମାନେ ସାନ୍ ସାନ୍ ଫ୍ରେଣ୍ଡ ଦେଉତ ତ, ନର୍ଦି ନର୍ଦି ସବ୍ ପଲଉଛନ୍ ହେଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ଆପକେ ଆପଣମାନେ ସମସ୍ତେ ଥିବେ। ବୁଆ, ନାଇଁ କହନା। ଖରା ଯେନ୍ତା ହଉଛେ, ମୁଡ୍ ଖରାପ। ଦେଖି ନାଇଁ ହେବାର୍, ଆଏଖ୍ ଦେଖି ନାଇଁ ହେବାର୍। ଜୀବନ ଛାଡ଼ିଯିବା ଖରାରେ ଏକା। ତ ଫ୍ରେଣ୍ଡସ୍, ମୁଇଁ ଭୋଜରାଜ ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆର୍ ଗୁଟେ ନୂଆ ଭିଡ଼ିଓରେ। ଖରା ଯେନ୍ତା ହଉଛେ ଯେ ନାଇଁ କହନା, ଜୀବନ ଛାଡ଼ିଯିବା ପୁରା। ଦେଖୁଛନ୍ ତ? ହେ ପ୍ରଭୁ ସୂର୍ଯ୍ୟର ଦେବ, ଟିକେ କମି ଯା, କମି ଯା, ଥମି ଯା, ଥମି ଯା। ତ ଫିଲହାଲ ଗାଇଜ୍, ଏବେ ଆମେ କାଣା କର୍ମା, ଭୋକ୍ ଲାଗୁଛେ, that means ଏବେ ଆମେ ଯିମା ଛକ୍, ଛକ୍ରେ ଟିଫିନ୍ ଖାଇକିନା, ଟିଫିନ୍ ଖାଇ ସାରିଲା ପରେ ସେନୁ ଡାଇରେକ୍ଟ ବାହାରମା। ଆଜି ଟିକେ ପ୍ଲାନିଂ, that means କାହିଁ ତ ଯିବା ନାଇଁ ନା, ସଣ୍ଡେ ତ ଛୁଟି ଦିନ। ଆଜି ଟିକେ ଜାଣା ହଉଛେ ମୁଇଁ ଆପଣମାନ ସାଙ୍ଗେ ସେୟାର କରିବି। ତ ପହଲା ଯୁଁ ପେଟ୍ ପୂଜା ଟିକେ କର୍ମା। ଧାନ ଏବେ ବାତ୍ୟାରେ ଭିଜି ଯାଉଛି, କେନ୍ତା କର୍ମା? ଉଁ ଉଁ କରୁଛେ, କେନ୍ତା କର୍ମା ବୋଇଲେ? ଧାନ ଏବେ ବାତ୍ୟାରେ ଭିଜି ଯାଉଛି, କେନ୍ତା କର୍ମା? ଶଶୀ ତାର୍ ଗୋଡ଼କେ ଧରିକିନା ପୁଟଲେଇ ଦେଇଛେ ନା, ଦେଖୁଛ ତ? ଆର୍ ନାଇଁ ଛାଡ଼ବାର୍ ନା, ନି ଯିମେ ନା ବୋଲିକିନା। ନେ, ବାଟ ନା, ମୁଇଁ ବି ଧରସି ନା ଗୋଡ଼ ବୁଆ। ହେଁ? ମୁଇଁ ବି ଧରସି ନା। ଏ ବା, ନାଇଁ ନିଆ, ନାଇଁ ନିଆ, ନାଇଁ ନିଆ, ନାଇଁ ନିଆ। ଏ ଦେ, ଏ ଦେ। ଏ ଦେ, ମୋବାଇଲ ଦେ, ମୋବାଇଲ ଦେ। ଏ ଦେ, ଏ ଦେ। ନାଇଁ ନିଆ, ଇବାର ଧରି ଲାଗୁଛେ ଗୋଡ଼କେ। ପଲେଇ ଯିମା କେନ୍ ବାଟେ। ନାଇଁ ପଲାଅ, ନାଇଁ ପଲାଅ, ନାଇଁ ପଲାଅ, ନାଇଁ ପଲାଅ। ଏ ଦେ ଚୁଟି ହେଲା। ଚୁଟି ସିଂ। ଏ ଦେ କାଣା ଅଛି ରେ? କାଣା ଅଛି ରେ? ସିଙ୍ଗଡ଼ା। ନାଇଁ ନେବା, ନାଇଁ ନେବା। ନାଇଁ ନେବା, ନାଇଁ ନେବା, ନାଇଁ ନେବା। ନାଇଁ ନେବା। ନାଇଁ ନେବା, ନାଇଁ ନେବା। ହସି ଦେ, ହସି ଦେ, ହସି ଦେ। ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ। ହସି ଦେ, ହସି ଦେ ଟିକେ। ନାଇଁ ହସୁ। ହସ୍ ଟିକେ, ହସ୍, ହସ୍। ହସ୍, ହସି ଦେ ଟିକେ, ହସି ଦେ। ହସି ଦେ। ଟିକେ ହସି ଦେ। କରିଦେମୁ, ହସି ଦେବ ନା। ନାଇଁ ହସୁ। ନାଇଁ ହସ ବୋଲଛି। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଛକ୍ ନା। ତ ଦେଖୁଛନ୍, ଆମର୍ ପାର୍ଟନର ମିଲିଗଲେ। ପାର୍ଟନର ମାନେ ଖାଲି, ମାନେ, କାଟା ଦେଇଥିଲେ, ଶନି ମେଲା ନେକେ। ଶନି ମେଲା ଦେଇଥିଲେ, ବାକି ଲେଟ୍ ହେଇଗଲା, ମୁଇଁ ନେଇ ଯିନା। କେନ୍ତା ରାନ୍ଧିଥିଲା ଟିକେ ବତ। ଭଲ୍ ରନ୍ଧା ବଢ଼ା ହେଇଥିଲା। ଏଇ ବାଟେ ଦେଖ ଆର୍ କଣ, ଭଲ୍ ରନ୍ଧା ବଢ଼ା ବେଲେ। ବାକି ଫ୍ରେଣ୍ଡ, ଜାଣିଛନ୍ତି, ବଢ଼ିଆ ରାନ୍ଧସନ୍ ହେଲା। ଯଦି କଣ୍ଟାକ୍ଟ କର ବେଲେ ରାନ୍ଧି ବି ଯିମା। କାଣା ରାନ୍ଧସ କହ ଟିକେ? ଅଲ୍ ଆଇଟମ୍ ହେବା। All item. ଯେତେ ଭୋଜି, ବିହା ଭୋଜି, ଯେତେ ଭୋଜି, ବିହା ଭୋଜି, ବିହା ବ୍ରତ ଫ୍ରତ ଯାହା ହଉ ରାନ୍ଧବାଟା କୁଟିକିନା। ଯେ କାଲି ଦେଲ୍ କେନ୍ତା ବନେଇଥିଲା ହେଟା କହ। ଏକ ନମ୍ବର। ଏ ମାମୁଁ ଯାଇଥିଲେ। ଆଚ୍ଛା, ଦେଲ୍ କେନ୍ତା ଥିଲା? ଏକ ନମ୍ବର ଥିଲା। ପୁରା ସଲିଡ୍ ଥିଲା ନା ନାଇଁ? ତମେ ଯାଇଥିଲ ବି? ନାଇଁ। ମୁଇଁ ଆକ୍ଚୁଆଲି ମୁଇଁ ଯିବି ନା ବୋଲୁଥିଲି, ବଟ୍ ଲେଟ୍ ହେଇଗଲା କେ ନାଇଁ ଯିଏ ନା। ବାକି ମୁଇଁ ବି ପରେ ଭାରେ ସା ଯାଇଥିଲେ 8 ବଜାର ଯିବ ତାକେ, 8 ବଜାର ନାଇଁ ଯାନା ବୋଲେ ସରି ଯିବ। ତମେ ନାଇଁ ଥିଲା। ଓ ଯେ ତମେ ତ 6 ବଜେ ଷ୍ଟାର୍ଟ କରିଥିଲ ନା? ଯେ ମସ୍ତ ଥିଲା ଦିନେ କେ। ଦେଖୁଛନ୍ତି, ମସ୍ତ ଥିଲା ବୋଲଛନ୍। ଆର୍ ପାର୍ଟନର କେନ୍ତା ମୋଟା ହେଇଯାଇଛେ, ପେଟ୍ ଦେଖୁଛ। ଦେଖୁଛ, ପୁରା ହାତୀ ବି ନାଇଁ ପାରେ ବୋଧେ, ହାତୀକେ କାଟବେ ନାଇଁ କେବନ। କମା ଆଡ଼େ। ଏବେ ପୂଜା ପାଠ, ଲକ୍ଷ୍ମୀ ପୂଜା କୁ ଯିମି। କେନ୍ତି କି? କେନ୍ତି କହିଛି ମତେ। ହଁ, ସଙ୍ଗେ ଯିବ ନା? ହଁ। ପୂଜା ଜାଣିଛ ତ? ହଁ। ୱାରେ, ଦେଖୁଛନ୍ତି ତ, ପୂଜା ଜାଣିଛ ବୋଧେ। ଅଲ୍ ପୂଜା। ସବୁ ପୂଜା ଜାନବାଟା ନାଇଁ କେଁ? କୁଟବାଟା ଯାହା ହଉଛି ହଉ। ବାକି ଦାନ୍ ଟିକେ ଅଧିକ ମାଗବ, ହାଁ? ହଁ। ନେଲେ ନାଇଁ ଖାଉଛି। ଅଧିକ ଅଧିକ ଦାନ୍ ଟିକେ ଦିଅ ବଲବ, ନେଲେ ପୂଜା ନାଇଁ କର ବୋଲିକିନା କହିବ, ହେଲା? କାଁ ବୋଲଛ? ପିତାକୁ ପୁତ୍ର ଯେମନ୍ତ, ଦାନକୁ ଦକ୍ଷିଣା ସେମନ୍ତ। ବାଗୋ, ମୁଇଁ ମରି ଯାଏସି ନା ତମର ଡାୟଲଗ ଶୁନିକିନା, ଦେଖୁଛନ୍ତି ତ, ଫୁଲ୍ ବୱାଲ ଡାୟଲଗ। ତ ଭଲ ହେଲା ବୋଲ ତ ତାହେଲେ? ହଉ, ଠିକ୍ ଅଛି। अरे तिरकुंडू, तू इधर आ गया क्या? हाँ, चल ठीक है। ନମ୍ବର ଲେଖୁଛି ନା ଏବେ। ହେ? ଆଲୁରି, ଦେଶ ବୁଡ଼େଇ ଦେବୁ, ଦେଖ। ହଉ, ପାର୍ଟନର, ଆସ, ମିଲମା। ତ ଗାଇଜ୍, ଆମେ ମର୍ଣ୍ଣିଂ ୱାକ୍ ସବୁଦିନ କରସୁଁ କି ନାଇଁ କରୁ? ନାଇଁ କରୁ, ଠକୁଛନ୍। ଆଜି ରବିବାର ବୋଲିକିନା ଶଶୀଦା ମୁଇଁ ଗାଁ ଭିତରେ ଚାଲୁଛୁ, ଦେଖୁଛନ୍ ତ। କାଁ ବୋଲଛ? ଧୀରେ ଧୀରେ, ଧୀରେ ଧୀରେ, ଧୀରେ ଘନ କାନନରେ କୃଷ୍ଣ ବିଳମ୍ବିତ କେ। ଭାଳୁଛନ୍ତି ମାତ। ଆଉ ଥରେ କଣ ଜାଣିଛ? ତୋର ସାହିତ୍ୟ ବହି ନଥିଲା କେ? ହଁ, ଥିଲା ନା, ଏଟା ଗୋଟେ ପୁରୁଣା ପୁରା ଇଏ। ତ ଗାଇସ୍, ଦେଖୁଛନ୍ ତ କେନ୍ତା ଡାୟଲଗ ମାନେ ଛରୁଛନ୍ ଯେ ଶଶୀ ଦା ଏଇଟା କମ୍ ନି ବାପ, ଖତରନାକ ଲୋକ୍ ଏ ଯେ ଶଶୀ ଦା। ଆଗର ଚାକରି କରବା କଥା, ଚାକରି ବି ଛାଡ଼ି ଦଉଛନ୍, ସବୁ ଭାରି ଟେନସନ୍ ହେ। କାଲି ଏଇଟା ତ ଆମେ ଘୁମୁଛୁଁ, ଆଉ କାଁ କରାଯିବା? ସଣ୍ଡେ ଦିନ ଛୁଟି ଦିନ ଦେଖୁଛନ୍ ତ ଆମର ଗାଁ କେନ୍ତା ନିଟ୍ ଆଣ୍ଡ କ୍ଲିନ୍। କହିଲା ପଞ୍ଚାୟତ ରୋଡ ତରା ତରା ଦେଖୁଛନ୍ ତ, ଏକଦମ ସଫା ନାଇଁ କେଁ? ସେଲୁଟ ଅଛେ କି ନାଇଁ ନା? ପୁରା ଢେଲି ହେଦେ। ଏଇଟା ଦେଖୁଛନ୍ ତ, ଖଜାନା କା ଗୁଦାମ ରଖିଛ ରୋଡ ତରା ନେ। ଧୀରେ ଧୀରେ କିନା ରୋଡ କେ ଏଇଟା ସାନ କରିଦେମେ ନା, ଏ ରୋଡେ ବି ଘର ବନେଇଦେମେ। ନାଇଁ କେଁ ଶଶୀ ଦା? ହେଁ? ଦେଖୁଛନ୍ ତ, ରୋଡ ଅଛି ତାକେ। ଖେଲ ଖତମ କରିଦଉଛନ୍ ନା ଏଇଟା। ତ ଆର୍ କାଣା କରାଯିବ କହ? ହେଦେ, ଗୀତ ବଢ଼ିଆ ବାଜୁଛେ, ଦେଖୁଛ ତ। ଚାଲନ୍ ହେନ୍ତା ହେଲେ। ପୁରା ରାସ୍ତା ତ ସିଷ୍ଟମେଟିକ ଖରାପ ପୁରା ହେଇଯାଇଛେ। କାଁ ସୁଜିଆ? କେନ୍ତା ଅଛୁ? ହାଁ? ଗୁଣି ଫୁଣି ଧରିଛୁ କେନ୍ତା? ଗୁଣି ଧରିଛୁ ତ? ଠିକ୍ ଅଛେ, ହେନ୍ତା ହେଲେ ଆମେ ଯୋଉ ବୁଲି କରି ଆସୁ। ହଁ। ତ ଚାଲନ୍ ଫ୍ରେଣ୍ଡସ୍, ଆଗେ ଟିକେ ଚାଲିକିନା ଆସୁ, ଦେଖୁଁ। ଖୁବ୍ ଦିନ ଦେଖିଲି ୟାର, କେନ୍ତା ହେବା ଯାତ୍ରା ଏଥର କହ? ମାଘ ମାସେ କେନ୍ତା ହେବା ଆରେ? ତିନିଟା ବଡ଼ ସହଯୋଗ ପିଲାମାନେ, ୟଙ୍ଗ ପିଲାମାନେ ତିନିଟା ବଡ଼ ସହଯୋଗ ହେବା। ପୁରା ଜମା ନା, ନାଇଁ, ନାଇଁ, କାମ ଦିଆ ନା। ସମାଜ, ଏତ୍କି ଏରିଆକେ ସମାଜ ସବୁ ଚାରଟା ପାଞ୍ଚଟା ପଞ୍ଚାୟତର ଲୋକ ସମାଜ। ସବକର୍ ଲାଗି ଅଲଗା କୋଡ୍ ମନେ ରହବା, କୋଡ୍ ହିସାବରେ ଚାଲବା, କାମ ଯିବ, କେନ୍ତା ଥିଲା? ବଢ଼ିଆ। ତୁଇ ତ ଗରା ଧରିଥିଲୁ। ଭଲ ହେଲା ବଡ଼। ତ ଗାଇଜ୍, କାଣା କି ମୁଇଁ ଯେନ୍ ଭିଡ଼ିଓ ପୋଷ୍ଟ କରିଥିଲି, ଆପଣମାନେ ଦେଖିଥିବେ ମାର୍ ଯାତ୍ରାର ଭିଡ଼ିଓ। ତ ନେକ୍ସଟ ଏବେ ଆମର ମାଘ ମାସ ଆସୁଛେ, ମାଘ ମାସରେ ବହୁତ ବଡ଼ ଆକାରେ ହେବା, ଯେନ୍ଟା କି ଆମର ଝାଞ୍ଜି ମଡ଼ା ହେବା। ତ ମାମୁଁ ଅଛନ୍ ଆମର ସାଙ୍ଗେ, ଯେନ୍ କି ମା'ଙ୍କର ବଡ଼ ଭକ୍ତ। ତ ଫିଲହାଲ ମାମୁଁ ଲଗ୍ ଟିକେ ପଚରାମା, ତ ମାଘ ମାସରେ ପ୍ରୋସେସ୍ କେନ୍ତା ରହେବା ଆଉ କାଣା। ତ ଆପଣମାନକେ ଆଡଭାନ୍ସ ଇନଭାଇଟେସନ୍ ରହେଲା, ଯେନ୍ଟା କି ଏବେ ବାକି ଡେଟ୍ ଡିକ୍ଲେୟାର ନାଇଁ ହେବା, ଡେଟ୍ ଯେତେବେଳେ ଡିକ୍ଲେୟାର ହେବା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବି। ତ ଫିଲହାଲ ମାମୁଁ ଅଛନ୍, ଏତେ ଦୁକାନେ ଅଛନ୍ ନା, ଆର୍ କାଁ କରାଯିବା, ନାଇଁ କାଁ ମାମୁଁ? ଯେ ଭଲ ଅଛନ୍ ତ? ତ ଆପଣଙ୍କୁ ମୋର ୟୁଟ୍ୟୁବ୍ କେ ସ୍ୱାଗତ ହେ। ତ ଯାତ୍ରା ତ ଏଥର ଭଲ ଥିଲା। ଦେଖିପାରୁଥିବେ ମାମୁର ଦୁକାନରେ ହେଇଛେ, ଯେନ୍ଟା କି ମା'ଙ୍କର ଦୟା ଥିଲା, ସେ ଏଡ଼େ ବଡ଼ ଯାତ୍ରା ବଢ଼େଇ ଦେଲେ। ତ ଏବେ ମା'ଙ୍କର ଦୟା ହେଲେ ଆଉ ବହୁତ ବଡ଼ ଯାତ୍ରା ମାଘ ମାସ ହେବା ବୋଲିକିନା କହୁଛନ୍। ତ ସେ ବିଷୟରେ ଆମେ ପଚରାମା ମାମୁଁ କାଣା କହୁଛନ୍। ଆମେ ଗୋଟେ ଝାଞ୍ଜି ମଡ଼ା କରବାର ଅଛି, ଆମର ମାତା କହିଛନ୍ 51 ହାତ ଗୋଟେ ଝାଞ୍ଜି ମଡ଼ା କରବାର ଅଛି। ଆମେ ଝାଞ୍ଜି ମଡ଼ା ସେଟା କରମୁ, ବହୁତ ସମାରୋହରେ କରମୁ, ସବୁ ଏରିଆକେ ପୋଷ୍ଟର ଫୋଷ୍ଟର ଲଗାମୁ, ପାମ୍ପଲେଟ୍ ଛାପମୁ, ପ୍ରତ୍ୟେକ ଗାଁ ଲୋକକେ ସୁଯୋଗ ଦେମୁ ଯେ ସେମାନେ ଆସିକରି ଆମର ଯାତ୍ରା ଦେଖିକରି ଉପଭୋଗ କରବେ। ଆଉ ସବୁ ଇଏ କରାହେବା, ସବୁ ପ୍ରତ୍ୟେକ ଲୋକକେ, ଗାଁକେ, ଗଁଟିଆକେ, ଝାକରକେ, ପୂଜାରୀକେ ସବୁ ଡକା ହେବା, ସବୁ ନିମନ୍ତ୍ରଣ କରାହେବା, ପ୍ରତ୍ୟେକ ଭଦ୍ର ବ୍ୟକ୍ତିକେ ଡକା ହେବା। ଆମର ଦିବ୍ୟଶଙ୍କର ମିଶ୍ରକେ, ଆମର ଏମଏଲଏ ଅଛନ୍, ତାଙ୍କେ ଡକା ହେବା, ପୋଲିସ ଫୋର୍ସ ଡକା ହେବା। ଆର୍ ସବୁ ଆପଣମାନେ ସବୁ ସହଯୋଗ କରବେ, ଅଲ୍ ପବ୍ଲିକ ସହଯୋଗ କରବେ ଯେ ମାର୍ ଯାତ୍ରା ଗୋଟେ, ମା ଲୁହାଗଡ଼େନ ଗୋଟେ, ଯାହା ହଉ, ଆଜି କଲିଆକୁଣ୍ଡଲ ଗାଁରେ ସେମାନେ ଉତ୍ପତ୍ତି ହେଇକରି ଅଛନ୍। ଆଉ ଜଣା ନାଇଁ ପଡୁଥାଇ, ଆଜି ଜଣା ପଡ଼ଲେ ତାଙ୍କର ଗୋଟେ ସେମାନେ ଝାଞ୍ଜି ମଡ଼ା ଗୋଟେ ମାଗିଛନ୍ 51 ହାତ ଗୋଟେ, ଆଉ 51 ହାତ ତାଙ୍କେ ଦେବାର୍ ଲାଗି ଆମେ ବହୁତ ଚେଷ୍ଟା କରୁଛୁଁ। ଆଉ ଆପଣମାନକେ ଯୁବଗୋଷ୍ଠୀ ପିଲାମାନେ ସବୁ ସହଯୋଗ କରବେ ବୋଲିକରି ଆମର ଆଶା ବିଶ୍ୱାସଟା ଅଛେ। ଆପଣମାନଙ୍କର ସହଯୋଗ ହେଲେ ଆମେ ଯାତ୍ରାଟା ଆଗକେ ବଢ଼େଇ ପାରମୁ, କରିପାରମୁ, ସବୁ ଲୋକ ଦେଖିପାରବେ, ଉପଭୋଗ କରିପାରବେ ବୋଲିକରି ଆମର ଆଶାଟା ଅଛେ। ତ ଇ ଯାତ୍ରାଟା କେନ୍ ମାସେ ହେବା ବୋଲିକିନା ମାଘ ମାସରେ ଅଛେ। ଆମେ ତ ମାତାକେ ନାଇଁ ପଚରାଇବାର ତାନି, ସେ ଡେଟ୍ ଦେବେ, ସେ ଡେଟ୍ରେ ଆମେ ଡେଟ୍ ଫିକ୍ସ କରି କରି ଆମେ ସବୁଆଡ଼େ ଜଣେଇମୁ, ସବୁଆଡ଼େ ପାମ୍ପଲେଟ୍ ଛାପମୁ, ପ୍ରତ୍ୟେକ ଗାଡ଼ିରେ ଛାପମୁ, ପ୍ରତ୍ୟେକ ପଞ୍ଚାୟତର ଲୋକ ବି ଆସିପାରବେ, ମା'ଙ୍କର ଇଚ୍ଛା ଦେଖିକରି ସବୁ ଖୁସି ହେଇପାରବେ। ସେମିତି ଆମେ ଯାତ୍ରା ଗୋଟେ କରବା ଲାଗି ବହୁତ ଚାହୁଁଛୁଁ। ମା'ଙ୍କର ଆଶୀର୍ବାଦ ହେବାର ଅଛେ, ପବ୍ଲିକ ଲୋକର ଆଶୀର୍ବାଦ ହେବାର ଅଛେ, ସବୁ ଭକ୍ତଙ୍କର ଆଶୀର୍ବାଦ ଅଛେ, ଯୁବଗୋଷ୍ଠୀ ପିଲାମାନେ ବି ସହଯୋଗ କରବାର ଅଛେ। ତାଙ୍କର ଆଶୀର୍ବାଦରେ କରମୁ ବୋଲିକରି ଆମର ଗୋଟେ ଆଶା ଅଛେ। ମାଘ ମାସରେ ଆମେ ଗ୍ୟାରେଣ୍ଟି କରମୁ। ଆଉ ମାତାଟା ଡେଟ୍ ଦେବେ ଲୁହାଗଡ଼େ, ଡେଟ୍ ଦେଲା ପରେ ଆମେ ସେ ଡେଟ୍ରେ ଆମେ ପୂଜାଟା କରମୁ ବୋଲିକରି ଆମର ଆଶା ଅଛେ। ଓକେ, ଧନ୍ୟବାଦ ଫ୍ରେଣ୍ଡ। ଦେଖିପାରଲେ, ଶୁନିପାରଲେ ତ ଆପଣମାନକେ ବି ଇନଭାଇଟେସନ୍ ରହେଲା, ଆପଣମାନେ ବି ଆଇବେ ଆଉ ମା'ଙ୍କର ଆଶୀର୍ବାଦ ଦେବେ, ଗ୍ୟାରେଣ୍ଟି ସକ୍ସେସ୍ ନା। ଏଇଟା ମୋର୍ ହିସାବରେ ମୁଇଁ ତ ନିଜେ ପ୍ରୁଭ୍ ହେ। ତ ଆପଣମାନେ ଆସନ୍, ଆପଣଙ୍କର ସୁଖ ଦୁଃଖ ଜଣାହନ୍ ଆଉ। ଧନ୍ୟବାଦ ମାମୁଁ। ତ ଫିଲହାଲ ଗାଇସ୍, ଶୁନି ପାରଲେ ତ, ଆମର୍ ମାମୁଁ ହେଲା ମା'ଙ୍କର ବଡ଼ ଭକ୍ତ, ସେ ଯାହା କହିଲେ ସେଟା ଭାବି ନିଅନ୍ ଯେ ମା କହିଲା ସଙ୍ଗେ ସମାନ ନା, ତାଙ୍କର ପାଟିରେ ଯାହା ଆସିଗଲା ବାକି ରେଡି ନା, ଏଟା ଫିକ୍ସ ନା, ସିଲ୍ ନା ହେଲା। ତ ଆପଣମାନକେ ରହେଲା, ଆସବେ ଦେଖି ଆଉ, ତ ଡେଟ୍ ଆମେ ଡିକ୍ଲେୟାର କର୍ମା କେବେ ହଉଛେ ଯେ। ତ ଫିଲହାଲ ଇନୁ ଆଉ କାଣା କାଣା ମୁଇଁ କରୁଛେ ଆଜି ଡେଟ୍ରେ, ଚାଲନ୍ ଆପଣମାନଙ୍କର ସେୟାର କରବି ଆଉ। ତ ଫିଲହାଲ ଆମେ ଦୁକାନକେ ଏକା ଆଇଥିନୁ, ତ ମାମୁଁ ଲଗେ ଏକା କଥା ହେବା ଲାଗି ନି ଆଇଥିନୁ ନା, ତ ଫାଇନାଲି ଆମେ କଥା ହେଇ ସାରନୁ, ତ ସୋ ଏବେ ଆମକେ ଇନୁ ବାହାରବାକେ ପଡ଼ବା, ତ ଚାଲନ୍ ଇନୁ ପଲାମା। ତ ଗାଇସ୍, ଏବେ ଟିଫିନ ବୋତଲ ଖେଇ ଖୁଆ ଦେଇକିନା ପଲେଇ ଆନୁ ଆମେ, ଆର୍ କାଁ କରାଯିବ? ହେ ଖାଡ଼ା ହେ, ତାର ଦାଢ଼ି କେତେ ସୁନ୍ଦର ଦାଢ଼ି ଧରିଛେ। ହ୍ୟାଲୋ। ଏବେ କାଣା ଗୋଟେ ବଢ଼ିଆ ଜିନିଷ ଦେଖଉଛେଁ, ରହନ୍। ଇନ ଅଛେ ଏଟା କାଁଟା ବଡ଼ଟା? ସନ୍ତରା। ସନ୍ତରା କେଁ? ଜୁମିଂରେ ଦେଖମା କେଁ? ରହ, ଦେଖନ୍ତୁ, ଇନ ଜାମ୍ ବି ଅଛେ। ଇନ ସେ ଚେରି ଗୁଡ଼ା ଥିଲା, ବାକି କାଁ କରବ, ଚେରି ଗୁଡ଼ା ଖତମ ହେଇଗଲା। ତ ତ ଇନ ବଢ଼ିଆ ଜିନିଷଟେ ଅଛେ, ରହ, ଜୁମ୍ କରିକିନା ଟିକେ ଦେଖଉଛେଁ। ହେଟା ସନ୍ତରା ବଲନୁ, ଜାମ୍ ଭଲିଆ ଦିଶୁଛେ ନା ବା, କେଡ଼େ ବଡ଼ ବଡ଼ ଅଛେ। ଜାମ୍ ଅଲଗା ଆର୍ ସନ୍ତରା ଅଲଗା। ଏଟା ଦେଖୁଛନ୍, ଦେଖୁଛନ୍ ତ, ଏଟା ବଡ଼ ବଡ଼ଟା ନି ପାଚବାର୍ ସା, ତ ପାଚଲେ କାଁ ବୋଲା ମାତା? ହେଁ? ଓହୋ, ଦୁର୍ଘଟଣା, ରାଇଟ୍ କଥା। ଦୁର୍ଘଟଣା ଚ୍ୟାନେଲ୍ ଛାଡୁଛ ତ କାଣା ଚ୍ୟାନେଲ୍ ଛାଡ଼ି ଦଉଛ, ରାଇଟ୍। ଦୁର୍ଘଟଣା ଗୁଟେ ଘଟାମାର ଚ୍ୟାନେଲ୍ ଛାଡ଼ମା ମାତା, ଟେନସନ୍ ନାଇଁ। ଦୁର୍ଘଟଣା ଗୁଟେ ନିହାତି ଘଟାମା। ଫିଲହାଲ ଶନି ଗ୍ରହରେ ଦୁର୍ଘଟଣା ଘଟାବାକେ ପଡ଼ବା, ମାତା କହୁଛନ୍ ବଲ ନୁହଁ, କାଁ କରମା? ଦୁର୍ଘଟଣା ଘଟେଇକିନା ଚ୍ୟାନେଲ୍ରେ ଛାଡ଼ମା, ନାଇଁ ମାତା? ଏଟା କାଣା ନଉଛ? ଏଟା କାଣା ନଉଛ? ହିରୋଇନ୍ କେ। ହିରୋଇନ୍ ତ ନାଇଁ ନା ମାତା, କାଁ କରମା ଗୋ? ଆରେ ଦେଶ ବୁଡ଼ି ଗଲା। ଚ୍ୟାନେଲଟା। ହିରୋଇନ୍ ତ ନାଇଁ ନା, କାଁ କରମା ଆଉ? ରାଇଟ୍ କଥା କହୁଛ ମାତା, ତମେ ଏକଦମ ବଢ଼ିଆ ଲୋକ। ଜୟ ଶିବ ଶଙ୍କର ବାବା ଭୋଲେନାଥ, ହର ହର ମହାଦେବ। ରାଇଟ୍, ଠିକ୍। ନାଇଁ, ରାଇଟ୍ କଥା କହୁଛ ଆଉ। ମାତା ବଢ଼ିଆ ଅଛନ୍। ତ ଚଲନ୍, ଠିକ୍ ଅଛେ। ତ ଦୁର୍ଘଟଣା ଘଟାବାକେ ପଡ଼ବା, ହେଲା। ତ ଫିଲହାଲ ଆଉ ଗୁଟେ ଜିନିଷ ଦେଖୁଛେ ରହନ୍। ମାନେ ସୁନସୁନିଆ ବେର୍ ଟିକେ ଦେଖାବି, ହେଲା। ଆମେ ସୁନସୁନିଆ ବେର୍ ବାକି ମରି ଯାଇଛେ, ହେଲା, ତ ଦେଖୁଛେ। ତ ଫିଲହାଲ ଗାଇଜ୍, ଚାଲନ୍, ଭିଡ଼ିଓ ଚୁନୁ ଭାଇ ଧରିଛେ କ୍ୟାମେରା। ତ ଆଜା, ଆଜା, ଲଗା ଆଜା। ଏ ବେର୍ କଥା, ବାକି ଇଟା ଲୁକୁ ଭାଇ ଘର ବନାବାର ପୋଜିସନ୍ କରିଛେ, ବାକି ନାଇଁ ବନେଇ ପାରବାର ଆଉ। ତ ଫିଲହାଲ ଟିକେ ଆସ, ଇଟା ସୁନସୁନିଆ ସବୁ ଇଟା ଲଗେଇଥିଲୁ କେତେ ଚୁନୁ ଭାଇ? ହଏ, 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 ଦା। ଇଟା ଦେଖା, ସୁନସୁନିଆ ମରି ଯାଇଛେ, ବାକି ଯାକେ ଦରକାର ବେଲେ ହେବ, ଇଟା ମାନେ ନିକିନା ଯିବ, ହେଲା। ବାକି ରୋଡ ଘାଟ ବି ସଫା ହେବ, ହେଲା ତ। ବାକି ଚାଲୁଛୁ। ଏଠି ଇ ବାଟେ ବି ଇଟା ନେନା ଖରାପ ହେଇ ବନବତ ବବା ଇ ବାଟେ ଯାଉଛନ୍। ତୋର ଛେଲ୍ କେନେ ଗଲା? ଛେଲ୍ କେ ଟିକେ ଦେଖା। ହଉ, ଚଲ। ଚଲ, ଏଇ ବାଟେ, ହଁ। ତ ଫିଲହାଲ ଆରେ କେରାଲ ପାନି ଟିକେ ସମା ଆଡ଼େ। କାଁ ବୋଲଛୁ? ଏଟା ମନବୋଧ ବଡୁ ଆଇଛନ୍, ମନବୋଧ ବଡୁ ତାକର ସାଇକେଲର ହାଲତ ନାଇଁ ନା। ସାଇକେଲ ଏକ ନମ୍ବର ଅଛେ ତମର। ସାଇକେଲ ଜମାନା ବଢ଼ିଆ ଥିଲା। କାଁ ବୋଲଛ? ବୁଝଛ ସାଇକେଲ? ଖୁସରି ଗଲା ତମର ଚେନ୍ ଦେଖ। ଚେନ୍ ଗଲା ଛେଲ୍। ଚୁନୁ ଭାଇ ଏତ୍କିଟା ଛେଲ୍ ରଖିଛେ, ଏକ, ଦୁଇ, ତିନି, ଚାରି, ପାଞ୍ଚ। ଏକ, ଦୁଇ, ତିନି, ଚାରି, ପାଞ୍ଚଟା ଅଛେ। ବୁଝଲ ନା? ପାଞ୍ଚଟା, ପାଞ୍ଚଟା ହେଲେ 5 ତିରି 15, ବେଲେ 1.5 ଲକ୍ଷ ଟଙ୍କା ସେ ହାତେ ଧରିକିନା ବୁଲୁଛେ। ର ଆଡ଼େ ହେ ବୁଲବାଟା କେତେ ଏନ୍ତା ହଉଛୁ। ତ ଫିଲହାଲ ଦେଖୁନ୍, ଇନ ଗଛ ଗୁଟେ ବଢ଼ିଆ ଦେଖେ, ଫୁଲ ଗଛ, ଯେନେ ବ୍ଲୁ କଲର ଫୁଟୁଛେ। ଭିତରେ ଆସ ଭାଇ ଟିକେ। ଆରେ, ଆରେ, ବେଟେ, କେନାଲ କେ ସମ୍ଭାଗ ପଡ଼ବା। ବାକି ଇ ଲୋକ ଗାଧବାର ସୁବିଧା ଅଛେ ନା, ପାଖେ ଘର ତାଲା ନା ଗାଧବା। ଏ ବା ପେନ୍, ପେନ୍ ଭିତରେ ଖୁବ୍ ପେନ୍ ହଉଛେ ଆଡ଼େ। ଭିଜି ଯିବାଟେ। ଏନେ, ଏନେ ଆସ। ଭଲ ହଉଛେ। ଇ ବାଟେ ଆସ। ଇ ବାଟେ ହେଲେ ହବା। ଇ ବାଟେ ଆସ। ବା, ଜବର ପେନ୍ ଅଛି। ଭିଜେଇ ଦଉଛି। ଦେଖ, ଇ ବାଟେ ଦେଖ। ଦେଖୁଛ ତ? ଏ ପେନ୍ ରେ ରହ। ଆରେ, ଏ ଦୁଇଟା ଇଏ ଅଛେ। ଆମର ମକରା ଜାଲ ଦେଖୁଛନ୍ ତ, ମସ୍ତ ହେଇଛେ ଫୁଲ। ଫୁଲ, ଫୁଲ ବି ଟିକେ ଦେଖ, ଆଣ। ପୁରା ମସ୍ତ ଫୁଲ ଦେଖୁଛନ୍। ପୁରା ଏଇଟା ସବୁ ଫୁଲ ଏଇଟା ଲଗା ହେଇଛେ, ଆପେ ଆପେ ନେଇ, ପୁରା ଲଗା ହେଇଛେ ଏଇଟା। ସ୍ପାଇଡର ମାନେ ଇନ ପୁରା ଜାଲ ବନେଇ ଦେଇଛନ୍, ହେଲା। ଚାଲନ୍ ଆଗେ କାଣା ହଉଛେ ମୁଇଁ ଦେଖଉଛେ। ତ ଫିଲହାଲ ଗାଇସ୍, କେନାଲ ଏରିଆ ମୁଇଁ ଦେଖାଲି ବଲନ ଏଇଟା ଫୁଲ ଫାଲ। ଚାଲୁନ୍ ଭାଇ ଯିମା ନା। ଇ ବାପରେ, ର, ସରଲି ଯିବାଟା ଦେଖୁଛନ୍ ତ। ଏନ୍ତା ଘର ଖାଡ଼ ଭୁଲ ଭାଡ଼ ନାଇଁ ହେବାକେ ପଡୁଛେ। ତ ଫିଲହାଲ ଚାଲନ୍, ଏବେ ଘୁମା ଫୁମା ଟିକେ ହେମା, ନେକ୍ସଟ ଜାଣା ହଉଛେ ଫେର୍ ଆପଣ ସାଙ୍ଗେ ସେୟାର କର୍ମା, ହଉ ନାଇଁ କେ? ଚଲୋ, ଭାରତ ମାତା କି ଜୟ। ଜୟ କଳାହାଣ୍ଡି। ଜୟ କଳାହାଣ୍ଡି। ଜଷ୍ଟ ମୁଇଁ ଆମର ଗାଁ ଭିତରେ ଅଛେଁ। ତ ଆଜି ଛୋଟ ଦୋସ୍ତ। ହାଇ ବୋଲ ରା, କଣ, କାଣା କହ, କାଣା କହ, କହ ନା ଫଟାଫଟ। କାଣା କହ, କହ। ହାଇ କହ, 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 କାଣା କହ। ଏ କିଛି ବି ନାଇଁ କହ ବୋଲଛନ୍ ଦେଖ, ମାନେ, ହେଲା। କହ ରେ, କିଛି କିଛି କହ। ଏ ଦେଖୁଛନ୍ ତ, ଖାଲି ମୋକେ ଦେଖିଲେ ପଲେଇ ଆସନ୍ ମାନେ, ହଁ କି ନାଇଁ? Love you all. ଦେଖ ନା। ଛାଡ଼ି ଦେଇଥିବ। ହଁ, ଓକେ, ଛାଡ଼ି ଦେମି ରେ। ଏ କାଁ ରେ ତ? ତ ଭୋଜି କର୍ମା ତ? ପକ୍କା କର୍ମା? ହଁ? ସିଓର ତ? ହେ ଗା ଲୁକି ଦେଲା ନା, ଦେଖୁ ରେ। ହଁ, ନାଇଁ ଲାଗୁ ହେଲା। ତ ଗାଇସ୍, ଦେଖ ଏଇଟା ମୋର ଫ୍ରେଣ୍ଡ ମାନେ ସବୁ ହେଲା। କର୍ମା? ତ ମୁଇଁ ଯାଏସି ନା ହେଲା? ବାଏ। ବାଏ ବାଏ କରିଦିଅ।